ଦେଖ, ହନୁମାନ ଭଗବାନ କେତେ ସୁନ୍ଦର ଦିଶୁଛନ୍, ଦେଖୁଛ ତ? ଦେଖ। ହେ ଗାଇସ୍, ଦେଖ, ଆମେ କୋଇଲିମୁଣ୍ଡା ଆସିଛୁଁ। ଏଇଟା ଆଜ୍ଞା ଦେବନ୍ଦ ପାଖେ ଅଛେ, ଦେଖୁଛ ତ, କୋଇଲିମୁଣ୍ଡା। ଆସିଛେଁ, ଇ ଦାଦା ଘର ଗାଁ ଆସିଛେଁ, ଚାଲ ଇ ଗାଁକେ ଦେଖୁଛେଁ ମୁଇଁ। ଆଜି ଆସିଲୁ 2-3 ବଜେ ଆଡ଼େ। ଚାଲ ଦେଖୁଛେଁ। ଏଇଟା ହେଲା କମିଟି ହଲ୍ ମାନେ। ଆଉ ସେନ ବଜାର ଅଛେ। ଆର୍ ଇ ଗାଁକେ ତମକେ ଦେଖୁଛେଁ, ପୁରା ଦେଖୁଛେଁ, ଚାଲ। ଇ ଗାଁ ରାସ୍ତା ଏଇଟା। ଚାଲ, ଇ ଗାଁ ମନ୍ଦିର ଦେଖୁଛେଁ, ବଜାର ପଡ଼ିଆ ଦେଖୁଛେଁ। ଆର୍ କାଁ କାଁଟା ଅଛେ ଯେ ବାକି ଦେଖୁଛେଁ, ଚାଲ। ଦେଖ, ଏ ଗାଁନେ ମନ୍ଦିର ଗୋଟେ ଅଛେ ବଢ଼ିଆଟା। ଏଟା ବଜାର ପଡ଼ିଆ। ଏଟା ଛୋଟିଆ ବଟି ଗଛ ଗୋଟେ ଅଛେ। ଦେଖ, ଏଟା ଗୋଟେ କାଁ ଦେବୀ ମନ୍ଦିର ଏ। ଇନ ବଜାର ବସେ ଇନ, କୋଇଲିମୁଡ଼ା ଏଟା, ଦେବନ୍ଦ ପାଖେ ଅଛେ କୋଇଲିମୁଡ଼ା। ମୁଇଁ ଗାଁ ଆସିଛେଁ ଇନ। ଆମର୍ କନିଆର ତାକର୍ ଭଇନ୍ ଘର ଗାଁ। ଦେଖ, ଇନ ମଡ଼େଇ ବି ହେସି, ବଜାର ବି ବସସି, ଆଉ ମନ୍ଦିର ବି ଅଛେ। ଆର୍ କାଁ କାଁଟା ଅଛେ ଯେ ଦେଖୁଛେଁ, ଚାଲ। ଦେଖ, ଏଇଟା ବଜାର ଆଗୁ ଆସୁ ଆସୁ ଏଇଟା ଗୋଟେ ହନୁମାନ ମହାପ୍ରଭୁ ଇନ ବନେଇଛନ୍ ଇ ଗାଁନେ, ଭଲ୍ ଅଛେ। ମା ଛୋଟି ବୁଢ଼ୀ ମନ୍ଦିର ଗୋଟେ ଅଛେ ଇନ। ଦେଖ, ଏଇଟା ସେ ପାଖେ ହନୁମାନ ମୂର୍ତ୍ତି ଗୋଟେ ବନେଇଛନ୍, ବଢ଼ିଆଟା ସୁନ୍ଦର ସୁନ୍ଦର ଲାଗୁଛେ, ସୁନ୍ଦର ଲାଗୁଛେ, ବେଶୀ ସୁନ୍ଦର ଲାଗୁଛେ। ଦେଖ, ହନୁମାନ ଭଗବାନ କେତେ ସୁନ୍ଦର ଦିଶୁଛନ୍, ଦେଖୁଛ ତ? ଦେଖ, କେତେ ପ୍ୟାରା ଦିଶୁଛନ୍ ଲାଗୁଛେ ଏଇ ଗାଁନେ। ଏଇ ଗାଁନେ ଟିକେ ଆମର୍ ଗାଁରୁ ଟିକେ ଡିଫରେଣ୍ଟ ଲାଗୁଛେ, ଆମର୍ ଗାଁ ଦୁସରା ଟିକେ ଅଲଗ୍ ଅଲଗ୍ ଲାଗୁଛେ। ଦେଖ, ମୁଇଁ ତ ଆସିଛେଁ ଏନ ବୁଲି। ଦେଖ, ଇଆଡ଼େ ଆମେ ବୁଲି ଆସିଛୁଁ ଏବେ। ଦେଖୁଛେଁ ଆଗେ ଆର୍ କାଣା କାଣା ଅଛେ। ହେ ଗାଇସ୍, ବଜାରରୁ ଆଗେ ଟିକେ ହନୁମାନ ମନ୍ଦିର ଦେଖିକରି ଆସଲା, ତାର୍ ଆଗେ ଆସୁ ଆସୁ ଏନ୍ତା ରାସ୍ତା ଅଛେ। ରାସ୍ତାରେ ଯୋଉ ଯୋଉ ଲେଫ୍ଟ ସାଇଡ୍‌ରେ ଗୋଟେ ବନ୍ଧ ଅଛେ, ଦେଖ, ଲେଫ୍ଟ ସାଇଡ୍‌ରେ ଗୋଟେ ବନ୍ଧ ଅଛେ, ଛୋଟିଆଟା ଗୋଟେ, ଦେଖୁଛ ତ? ପାଣି କମ୍ ଅଛେ, ବାକି ବାଡ଼ା ଦେଇଛନ୍, ଭଲ୍ ଦିଶୁଛେ। ବାକି ଇ ଗାଁନେ ସବୁ ଭଲ୍ ନା ହୋ ଭାଇ, ନେଟୱାର୍କ ନାଇଁ ଆସବାର୍, ନେଟୱାର୍କ ନାଇଁ ଆସବାର୍ ବେଶୀ। ଜଙ୍ଗଲ ଆସିଥିଲି, ବାକି ନଦୀ ବି ଅଛେ, ନଦୀ ଦେଖାଉଛେ, ଚାଲ। ଇନ କ୍ରିକେଟ ଖେଲ୍ ଗୋଟେ ଚାଲିଛେ, ଚାଲ କ୍ରିକେଟ ଖେଲ୍ ଦେଖାଉଛେ ମୁଇଁ ତମକେ। କୋଇଲିମୁଡ଼ା ନେ କ୍ରିକେଟ ଖେଲ୍ ଚାଲିଛେ, ଏଇ ଟାଇମ୍ ନେ ମ୍ୟାଚ୍ ଚାଲିଛେ, ମ୍ୟାଚ୍ ଦେଖାଉଛେ ମୁଇଁ ତମକେ। ହେ ଗାଇସ୍, ଏ ଆଗେ ଆସୁ ଆସୁ ମ୍ୟାଚ୍ ଦେଖମୁ ବୋଲୁଥିଲି, ଦେଖ ମ୍ୟାଚ୍ ତ ଖତମ ହେଇଗଲା ନା, ପୁରା ଫିଲ୍ଡ ଖାଲି ହେଇଯାଇଛନ୍, ପୁରା ଫିଲ୍ଡ ଖାଲି ହେଇଯାଇଛେ। ତାର୍ ଆଗେ ଅଛେ ନଦୀ, ଦେଖୁଛ ସେଇ ଲାଷ୍ଟ ଆଡ଼େ। ଚାଲ ଆଗେ ଯାଉଛେଁ, ଆଗେ ନଦୀ ଅଛେ, କାଣା ଅଛେ, ନଦୀ ଅଛେ, ମୁଇଁ ଦେଖିଛେଁ, ଆଗେ ଆସିଥିଲି। ମୁଇଁ ଚାଲି ଚାଲି ପଲେଇ ଆସି ଆସି ଦେଖ ନଦୀ ପାଖେ ପହଞ୍ଚି ଗଲି ନା। ନଦୀ ତମକେ ଦେଖଉଛେଁ, ଏଇ ମୁଦ୍ରୁଛେଁ ଏଇଟା ତଲକେ। ଚାଲ ଆଗେ ଦେଖ ନଦୀ ଅଛେ। ଗାଇସ୍, ଫାଇନାଲି ମୁଇଁ ନଦୀ ପାଖେ ଖେଟି ଗଲି ନା। ଦେଖ ନଦୀ ଦେଖ କେନ୍ତା ଅଛେ, ପାନି ଏବେ ଏନ୍ତା ଅଛେ। ଦେଖୁଛ ତ କେଡ଼େ ବଡ଼ ତେଲ୍ ନଦୀ ଏଇଟା, ଭଲଟା, ମତେ ତ ଭଲ୍ ଲାଗ୍ସି ବଲନ। ମୁଇଁ ତ ଇ ନଦୀ ନେ ହେତ୍କି ନି ଗାଧେ। ମୁଇଁ ଗାଁ ଆସ୍ଲେ ବି ଗୋଟେ ଦୁଇ ଦିନ ଥିସି, ପଲାସି। ଦେଖ ବ୍ରିଜ୍ ଗୋଟେ ନୂଆଟା ହେଇଛେ, ଇଆଡ଼େ ପାଣି ଏତ୍କି ଅଛେ, କମ୍ ଅଛେ, ବର୍ଷା ମାସେ ବେଶୀ ପାଣି ଆସ୍ସି। ଦେଖୁଛ ତ, ନଜାରା ତ ଦେଖେଇ କରି ଆସୁଛେ ନା। ଏଇଟା ଆମେ ଘରକେ ଯାଉଛେ ନା ଏବେ ଫାଇନାଲି। ମୁଇଁ ଚାଲି ଚାଲି କାଁ ଯେ ମୋର୍ ନା ବାଇକ୍ ନାଇଁ ନା କେନ୍ତା, ହେଥିର୍ ଲାଗି ମୁଇଁ ବସ୍‌ରେ ଆସିଛେଁ। ଏକ୍ଚୁଆଲି ମୁଇଁ ବାଇକ୍‌ରେ ଆସ୍ଲି, ସେ ମୋର୍ ଭାଇ ଗୋଟେ ଛାଡ଼ି ଦେଇ କରି ଗଲେ। ଚାଲବାଟା ନା, ଯିବା ହେଲେ ବସ୍‌ରେ ଯିମା। ବସ୍‌ରେ ଯିବାଟା ତମକେ ନେକ୍ସଟ ଭିଡ଼ିଓରେ ଦେଖୁଛେଁ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବ, ସପୋର୍ଟ ଟିକେ କରିଦେବ। Thank you.